ସମସ୍ତେ ଟିକେ, ମ୍ୟାଡମ୍, କେନ୍ ଜାଗାରେ ମାନେ ଅଛି ପ୍ରପରଲି ଦୁକାନଟା, ଆମେ ନାଇଁ ଜାଣି ପାରବାର୍। ଅଧା ଲୋକ ତ କହୁଛନ୍ କି ଆମେ ଯାଇଥିଲୁ ମ୍ୟାଡମ୍, ନାଇଁ ପାଇଲୁ, ଫିରି ଆସିଲୁ। ଆଚ୍ଛା। ବେଲେ ମୁଇଁ ସମସ୍ତଙ୍କୁ କହୁଛେ, ଆମର ଦୁକାନଟା ଅଛି ଶକ୍ତିନଗରରେ, ହୋଟେଲ ପାର୍କ ଇନ୍ ର ଫ୍ରଣ୍ଟରେ, ଓମ୍ ସାଇରାମ ହ୍ୟାଣ୍ଡଲୁମ୍। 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 ଆଉ ମୋର ଦୁକାନର ଟାଇମିଂଟା ହଉଛି 10:30ରୁ 1, ଆଉ ସନ୍ଧ୍ୟାରେ 5:30ରୁ 9। ଆଜିର୍ ଭିଡିଓରେ କମାଲ ଧମାଲ ବୱାଲ ହେଇଯିବା। ଫେର୍ ଥରେ ବହୁତ ଦିନ ବାଦ ଆଜି ଆମକୁ ଇ ଭିଡିଓରେ ଦେଖବାକେ ମିଲବା ନାନୀକର କଲେକ୍ସନ। ନାନୀ, ଜୁହାର। ଜୁହାର। କେନ୍ତା ଅଛେ ନାନୀ? ମୁଇଁ ବଢ଼ିଆ। ହେଲେ ନାନୀ, ଆଜି ଇ ଭିଡିଓରେ ଆମକୁ କାଣା ଦେଖବାକେ ମିଲବା? ଆଜି ତ ଏଇଟା ବହୁତ ଦିନ ପରେ ଟିକେ ଆହୁରି ବହୁତ ଡିଜାଇନର ପେଚୱାର୍କ ଶାଢ଼ୀ ଆସିଛେ। ହଁ। ହେଲା। ତାପରେ ଆମେ ପାଟ ବି ଟିକେ ଦେଖମା, ବିହାଘର ସିଜନ ଯେହେତୁ ଚାଲଲାନ। ହଁ, ହଁ। ତାପରେ ଛୋଟ ଶାଢ଼ୀ ଟିକେ ଦେଖମା। ହଁ। ବଡ଼ ଶାଢ଼ୀ ବି ଟିକେ ଦେଖମା। ହଁ। ତାପରେ ସମସ୍ତେ କହୁଥିଲେ ଲଙ୍ଗ ଫ୍ରକ୍ ଟିକେ ଦେଖାବେ ମ୍ୟାମ୍। ଆଚ୍ଛା, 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 ଆଚ୍ଛା। ଇ ସବୁ ଭେରାଇଟି ବି ଆସିଛେ। ଇ ସବୁ ଆଇଛେ। ଆଉ ତାର ସାଙ୍ଗେ ସମସ୍ତେ କହୁଥିଲେ ଦୁପଟ୍ଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଦୁପଟ୍ଟାଟା ଆମର 350ରୁ ଆରମ୍ଭ କରି କରି ଆମର 1050 ତକ୍, ମାନେ ତିନ୍ ଚାର୍ ପ୍ରକାର ଭେରାଇଟି ଆସିଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଚାଲ, ମାନେ ଆଜିର ଭିଡିଓ ବହୁତ ଖାସ୍ ଆଉ ମଜେଦାର ହେବା। ହଁ। ତ ପହଲାନୁ କାଣା ଦେଖବାକେ ମିଲବା? ପହଲା ଆମେ ପାଟଟା ଦେଖିଦେମା। ଚଲୋ, ଠିକ୍ ହେ। ତ ଭିଡିଓକେ ଆମେ ଷ୍ଟାର୍ଟ କରୁଛୁ। ଆର୍ ଦେଖୁନ୍, ନାନୀ ଘରେ ବିହାର ଲଗନ ଲାଗି ପାଟ ଭେରାଇଟି ମାନେ ଆନିଛନ୍। ଆଉ ରେଞ୍ଜ କେନ୍ତା କାଣା ରହେବା, ଆପଣ ମାନେ ଦେଖୁନ୍। ମିକ୍ସ ପାଟରେ ରହେବା। ଇଟା ସବୁ ମିକ୍ସ ପାଟ? ମିକ୍ସ ପାଟ। ଆଚ୍ଛା, ଠିକ୍। ତ ଆର୍ ଭାଗି ଖୋଲିଦେବେ। ଏ ଦେଖୁନ୍, ହଁ, ବଢ଼ିଆ, ବଢ଼ିଆ। ମିକ୍ସ ପାଟ ହେ ନି? ହଁ, ଠିକ୍। ମିକ୍ସ ପାଟ। ଇଟା ଆମକୁ କେତେ ତକ୍ ଲଗେଇଦେବେ ଇଟା? ଇଟା 7500। 7500। ଚଲୋ, ଠିକ୍ ହେ। ଦେଖୁନ୍, ମିକ୍ସର ଇଟା ବଟରଫ୍ଲାଏ ଡିଜାଇନ। ଆଚ୍ଛା, ଆଚ୍ଛା, ମିକ୍ସରେ ବଟରଫ୍ଲାଏ ପ୍ୟାଟର୍ନ ହେ? ହଁ, ବଟରଫ୍ଲାଏ ସାଙ୍ଗେ ଟେରାକୋଟା ଡିଜାଇନର। Terracotta design. ହଁ। ଆଚ୍ଛା, ଇଟା କେତେ ରହେବା? ଇଟା ବି ସେମ୍ ପ୍ରାଇସ୍, 7500। 7500। ହଁ। ଠିକ୍। ଆମର ସାଙ୍ଗେ ଯୁଡ଼ି ହେଇଥନ୍ ଆଜି, ମାନେ ଅଲ୍ ଓଭର, ମାନେ ସବୁ କଲେକ୍ସନ ଇ ଭିଡିଓରେ କଭର କରାହେବା। ଏ ଦେଖୁନ୍, ଇଟା ଦେଖୁନ୍, ଇଟା ସେ 45 କୋଠି। 45 କୋଠିର ମିକ୍ସ ଡିଜାଇନଟା। ମେହେନ୍ଦି କଲରରେ। ମେହେନ୍ଦି କଲର। ଆଚ୍ଛା, ଆଚ୍ଛା। କେତେ ରେଟ୍ ରଖିଛ ନାନୀ? ଇଟା 6800। 6800। 6800। ଠିକ୍। ଆର୍ ଦେଖୁନ୍ କେନ୍ କେନ୍ ଡିଜାଇନରେ ଅଛେ। ଇଟା ଗୁଟେ ବଢ଼ିଆ କଲରରେ ନାନୀ ଘରେ ଆନିଛନ୍। ଦେଖୁନ୍, ଇଟା ପେରେ ପେରେ କଲେକ୍ସନ ନାଇଁ? ହଁ। ଦେଖୁନ୍, ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଆଚ୍ଛା, ଆମର ଦର୍ଶକକୁ ଟିକେ ତାର ଦାମ କ୍ଲିୟର କରବେ। ଇଟା ବି 7500। 7500। ହଁ। ୱାଓ। ତ ଆଜି ପୁରା ଅଫୋର୍ଡେବଲ ପ୍ରାଇସ୍ କଲେକ୍ସନ ମାନେ ଦେଖବାକେ ମିଲୁଛେ। ଡିଜାଇନରେ ବହୁତ ଗୁଡ଼ାଏ ଡିଜାଇନ ଆସିଛେ, ଦେଖୁନ୍। ଇଟା ସ୍କାଏରେ। ସ୍କାଏରେ ବ୍ଲୁ। ହଁ, ସ୍କାଏରେ ବ୍ଲୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଦେଖୁନ୍ ଡିଜାଇନ। ଧଡ଼ି ତ ଆପଣ ମାନେ ସବୁ ଦେଖି ପାରୁଛନ୍। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ପିଙ୍କ କଲର ବହୁତ ମାଗୁଛନ୍। ରାନୀ ପିଙ୍କ କଲର ଦେଖୁନ୍। ରାନୀ ପିଙ୍କ କଲର। ଆଉ ଏଇଟା ମେରୁନ୍ କଲର ଅଛି ଧଡ଼ି। ଦେଖୁନ୍, ପୁରା ଶାଢ଼ୀର ଲୁକ୍। ମଝି ମଝିରେ ଏସ୍ ଡିଜାଇନ ଝୁଟି ଆଉ ସପ୍ଟା କାମ ମାନେ ରହୁଛେ। ଆଉ ବଡି ସାରା ଟେରାକୋଟା। ବଡି ସାରା ରହେବା। ବଡି ସାରା। ଠିକ୍। ଆମେ ନେକ୍ସଟ କଲେକ୍ସନ ଦେଖମା। ଆରେ ୱାହ, ଇଟା ତ ପୁରା ଅରିଜିନାଲ ପାଟ ଲେଖେ ଲୁକ୍ ଆସୁଛେ। ମେରୁନରେ ଗ୍ରୀନ। ମେରୁନରେ ଗ୍ରୀନ। ହଁ। ଆଉ ଧଡ଼ି ତ ପୁରାପୁରି ଟିସୁ ଧଡ଼ି ଲେଖେ ଲାଗୁଛେ। ଦେଖୁନ୍, ଦେଖୁନ୍, ଆର୍ ଗୁଟେ କଲେକ୍ସନ, ଏଥି ପରଭା ଡିଜାଇନ ମାନେ ପଡ଼ିଛେ। ପରଭା ଡିଜାଇନ ରହିଛେ। ଧଡ଼ି କାମ ଦେଖୁନ୍, ଆର୍ ଫୁଲ ବଡି କାମ ଦେଖୁନ୍। ଭିଡିଓ ଥି ଯୁଡ଼ି ହେଇଥୁନ୍, ଆପଣମାନଙ୍କୁ ବହୁତ ଖାସ୍ ଖାସ୍ କଲେକ୍ସନ ମାନେ ମିଲବା। ଏଇଟା ଗୁଟେ ଦେଖୁନ୍, ୟୁନିକ୍ କଲର ଗୁଟେ। ସାଇନିଂ ଆପଣ ମାନେ ଦେଖୁନ୍, ବହୁତ ସ୍ପେଶିଆଲ କଲେକ୍ସନ ହେ। ପୁରାପୁରି ଅରିଜିନାଲ ପାଟ ବଲବେ, ବାକି ଏଇଟା ଅରିଜିନାଲ ପାଟ ନୁହେଁ। ଏଇଟା ମିକ୍ସ ପାଟ। ମିକ୍ସ ପାଟ। ଏଇଟା କେତେ କହୁଛନ୍? ଏଇଟା 8000। ଆଚ୍ଛା, ଏଇଟା 8000 ରହେବା। ଠିକ୍, ବହୁତ ସୁନ୍ଦର କଲେକ୍ସନଟେ ଦେଖିଛନ୍। ଆର୍ ଗୁଟେ ଭେରାଇଟି ଦେଖୁନ୍, ଇତାର ସାଇନିଂ ତ ଯେନ୍ କିସମେ ହଉଛେ, ଆପଣ ମାନେ ବିଲକୁଲ ବି କହି ନାଇଁ ପାରନ୍ କି ଇଟା ଗୁଟେ ମିକ୍ସ ପାଟ ହେ, ପୁରା ଅରିଜିନାଲ ଲେଖେ ଲାଗୁଛେ। ଆଜି ଆମେ ସବୁ ମିକ୍ସ ଉପରେ ହିଁ ଦେଖମା। ଆଚ୍ଛା, ଆଚ୍ଛା, ଆଚ୍ଛା। ପୁରା ଯାହା ଦେଖମା ସବୁ ମିକ୍ସ ଉପରେ। ସବୁ ମିକ୍ସରେ, ହଁ। ଠିକ୍। ତ ନେକ୍ସଟ କଲେକ୍ସନ ଆମକୁ ଦେଖାବେ। ଦେଖୁନ୍, ଇତାର ଧଡ଼ି କାମ, ବଡି କାମ ପୁରା ଦିହି ସାରା ଏନ୍ତେ ରହେବା ନାଇଁ? ଦିହ ସାରା ଏନ୍ତା। ଠିକ୍। ବଡି ପୁରା ୱାର୍କ। ପୁରା ୱାର୍କ ରହେବା। ପୁରା ୱାର୍କ। ଆର୍ ଗୁଟେ କଲେକ୍ସନ ଦେଖୁନ୍, ଭାଇ ସାହେବ, ଇ ଭେରାଇଟି ଦେଖୁନ୍, ହାଇଲାଇଟ କେନ୍ତା କରା ହେଇଛେ ଦେଖୁନ୍ ଡିଜାଇନ ମାନକୁ, ପୁରା ଗୁଟେ ଗୁଟେ ଡିଜାଇନ ପୁରା ଉପକି କରି ଆସୁଛେ, ଦେଖି ପାରୁଛନ୍। ଇତାର ଦାମ କ୍ଲିୟର କରବେ? ଇଟା ବି 8000। 8000 ଟଙ୍କା। ତ ନାନୀଙ୍କର ସାଙ୍ଗେ ଯୋଗାଯୋଗ କରବା ଲାଗି ମୁଇଁ ଆଡ୍ରେସ ଆଉ କଣ୍ଟାକ୍ଟ ଡିଟେଲ୍ସ ମେନସନ୍ କରିଦେଇଛେଁ, ଆପଣମାନେ ଡାଇରେକ୍ଟ ଯୋଗାଯୋଗ କରୁନ୍। ନାନୀ, ଇଟା ଅରିଜିନାଲ ହେ? ନାଇଁ, ଇଟା ବି ଇଟା ବି ମିକ୍ସ ହେ? ମିକ୍ସ ହେ। ୱାଓ, ଦେଖୁନ୍, ଦେଖବାକେ ପୁରାପୁରି ଅରିଜିନାଲ ଲେଖେ ଲାଗୁଛେ। ଠିକ୍। ନେକ୍ସଟ ଭେରାଇଟି ଆମକୁ ଦେଖାବେ। ଦନାଦନ, ଦନାଦନ ଦେଖୁନ୍। ଦେଖୁନ୍, ଆର୍ ଗୁଟେ ଭେରାଇଟି। ଦେଖୁନ୍, ନବକୋଠି ଡିଜାଇନରେ। ନବକୋଠି। ୱାଓ, ଇଟା ଗୁଟେ ୟୁନିକ୍ ପ୍ୟାଟର୍ନରେ ଆସିଛେ। ହଁ, ୟୁନିକ୍ ପ୍ୟାଟର୍ନରେ ଆସିଛେ। ଦେଖୁନ୍, ନବକୋଠି ଗୁଟେ ୟୁନିକ୍ ପ୍ୟାଟର୍ନରେ ଆସିଛେ। ଆଚ୍ଛା, ଆମର ୟୁଟ୍ୟୁବ ଫ୍ୟାମିଲି ଲାଗି ଇଟା କେତେ ପଡ଼ବା? ଇଟା 8000। 8000 ଟଙ୍କା। ହଁ। ବଢ଼ିଆ, ବଢ଼ିଆ। ଦେଖୁନ୍, 8000 ରେଞ୍ଜ ରହେବା। ଦେଖୁନ୍, ଆପଣ ଦେଖିବେ ବେଲେ ପୁରା ଭାବବେ କି ଇଟା ଅରିଜିନାଲ ବୋଲି। ଆଚ୍ଛା, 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 ଆଚ୍ଛା। କିନ୍ତୁ ନର୍ତ୍ତକୀ ପ୍ୟାଟର୍ନରେ ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ବାକି ଇଟା ଅରିଜିନାଲ ନୁହେଁ? ନୁହେଁ। ଆଚ୍ଛା, ଦେଖୁନ୍, ଇଟା ଆପଣଙ୍କୁ ମିକ୍ସରେ ମିଲୁଛେ ଆଉ ପ୍ୟାଟର୍ନ ମାନେ ସବୁ ଦେଖୁନ୍। ଆଚ୍ଛା, ଆମକୁ କେତେ ଘିନା ପଡ଼ିଯିବା ନାନୀ ତ ଆପଣଙ୍କୁ? 8000। 8000 ଟଙ୍କା। 8000। ଠିକ୍, ଦେଖୁନ୍ କଲେକ୍ସନ, ୱାଓ, ଇ କଲେକ୍ସନ ଦେଖୁନ୍, ପୁରାପୁରି ଜବରଦସ୍ତ କ୍ୱାଲିଟିରେ ଅଛେ। ସାଇନିଂ ଦେଖୁନ୍ କେନ୍ତା ହଉଛେ। ବଢ଼ିଆ ଲାଗଲା। ଆଚ୍ଛା, ଇତାର ପରେ ଆମେ ନେକ୍ସଟ ଲାଷ୍ଟ କଲେକ୍ସନ ଦେଖମା ମିକ୍ସ ପାଟ ଉପରେ। ଇଟା ଧଡ଼ି ସପ୍ଟା ଡିଜାଇନରେ ଛୋଟଟା ଦେଖୁଥିଲେ। ଆଚ୍ଛା। ଇଟା ଧଡ଼ି ସପ୍ଟା ଡିଜାଇନରେ। ଆଚ୍ଛା, ଆଚ୍ଛା। ବଡ଼ ଡିଜାଇନ ରହେବା, ଆଚ୍ଛା, କୁମ୍ଭ କାମ ରହେବା ଇଟା। ଇଟା ନା? ହଁ, କୁମ୍ଭ। ଆଉ ଇଟା ମଝି ମଝିରେ ବୁଟି ମାନେ ପଡ଼ିଛେ। ହଁ, ବୁଟା ରହେବା, ବଡି। ଆଚ୍ଛା, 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 ଠିକ୍। ନାନୀ, ଇତାର ଦାମ ଟିକେ ଆମକୁ କ୍ଲିୟର କରିଦଉନ୍। ଇଟା 6500। 6500, ପକ୍କା? ପକ୍କା। ଦେଖୁନ୍, 6500 ଟଙ୍କା ଲାଗି ଯିବା। ଏଥର ଆମେ ଦେଖମା ପୁରା କମ୍ ଦାମରେ ନୂଆ କଲେକ୍ସନ କାଣା ଆସିଛେ ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍, ପେପର ଧଡ଼ି ବାଲା କଲେକ୍ସନ। ହଁ। ବଢ଼ିଆ। ଇଟା କେତେ ରହେବା ନାନୀ? ଇଟା 1800। 1800। ଆଚ୍ଛା, ଆଉ କାଣା ଭେରାଇଟି ଆନିଛନ୍ କମ୍ ଦାମରେ? କମ୍ ଦାମରେ ଇଟା ତାର ଦେଖୁନ୍, ଯେନ୍ କଲର ପାଇବେ। ୱାଓ, ଇଟା ସବୁ 1800 ନାନୀ? ହଁ, ସବୁ 1800। ଦେଖୁନ୍, 1800 ଟଙ୍କାର ଭେରାଇଟି ଦେଖୁନ୍, ମାତ୍ର 1800 ଟଙ୍କା ଆପଣମାନକୁ ପଡ଼ବା। ଏ ଦେଖୁନ୍, ହୀରାକୁଦେ ମିଲୁଛେ ପୁରା ଚିପେଷ୍ଟ ପ୍ରାଇସେ ଶାଢ଼ୀ ମାନେ, ତ ଆପଣମାନକୁ ଆଉ କେନ୍ସି ଠାନକି ଯିବାକେ ନାଇଁ ପଡ଼େ। ସମସ୍ତେ କହୁଥିଲେ କି ହ୍ୱାଇଟ ଉପରେ ଟିକେ ଦେଖ। ୱାଓ, ଦେଖୁନ୍, ହ୍ୱାଇଟ ଉପରେ ଗୁଟେ ନୂଆ ଡିଜାଇନରେ କଲେକ୍ସନ ଦେଖୁନ୍, ମାନେ ନାନୀ ପୁରା 1800? 1800। 1800 ଲାଗବା। ଆରେ ୱାହ, ଦେଖୁନ୍, ହ୍ୱାଇଟ ଉପରେ କଲେକ୍ସନ ମାତ୍ର 1800 ଟଙ୍କାରେ। ଦେଖମା, ଆଉ କାଣା ଆସିଯିବା? ଏ ଦେଖୁନ୍, ଇଟା ଧଡ଼ି ବାଲା ଦେଖୁନ୍, ମାତ୍ର 1800 ନାନୀ? ନାଇଁ, ଇଟା 2000। ଇଟା 2000 ପଡ଼ବା? 2000। ଠିକ୍, ଇଟା 2000 ଆମକୁ ପଡ଼ିଯିବା। ନେକ୍ସଟ କଲେକ୍ସନ ଦେଖୁନ୍। ଆରେ ୱାହ, ଇତାର କାମ ଦେଖୁନ୍ ଆପଣମାନେ। ଇଟା 2000 ନାନୀ? ନାଇଁ, ଇଟା ଟିକେ ହେଭି ପଡ଼ବା। ଆଚ୍ଛା, କେତେ ରହେବା ଇଟା? ଇଟା 2800 ପଡ଼ବା। ଆଚ୍ଛା, ଇଟା 2800 ରହେବା। ଆଚ୍ଛା, ଇଟା ବି 2800? ହଁ, ଇଟା ସବୁ ବକ୍ସ ପ୍ୟାଟର୍ନରେ ହିଁ ଆସବା। ଆଚ୍ଛା, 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 2800। ହଁ, ଇତାର ବି ଯେନ୍ କଲର କହିଲେ ମିଲିଯିବା। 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 ଚାલો ଠିକ୍। ନୂଆ ନୂଆ ଡିଜାଇନ ଆମକୁ ଦେଖବାକେ ମିଲୁଛେ। ଆରେ ୱାହ, ଇଟା ତ ଟିକେ ଆଉ କଷ୍ଟ ପଡ଼ବା ବୋଧେ? ନାଇଁ, ଇଟା 2000। ଆଚ୍ଛା, ଇଟା 2000। 2000। ଠିକ୍। ଯୁଡ଼ି ହେଇଥନ୍, ଆଜି ସବୁ ରେଞ୍ଜର କଲେକ୍ସନ ଦେଖମା। ଆଉ ଗୁଟେ ଦେଖୁନ୍। ହାଫ ହାଫ ଡିଜାଇନରେ ତ ଦେଖୁଥିଲେ। ହଁ। ଇଟା ହାଫ ହାଫ ଡିଜାଇନରେ ସମସ୍ତେ କମ ରେଞ୍ଜରେ କହୁଥିଲେ, କମ ରେଞ୍ଜରେ କେନ୍ତା ମିଲବା ବୋଲି। ଯେ କେତେ ଲଗାବେ ଇଟା? ଇଟା ବି 2000। 2000 ଟଙ୍କା। 2000। ଠିକ୍। ଇତାର ବି ସବୁ କଲର ଆଭେଲେବଲ ଅଛି। ଆଉ ମିଲି ବି ଯିବା। ମିଲି ବି ଯିବା। ଠିକ୍। ତାପରେ ସମସ୍ତେ କହୁଥିଲେ ମାଣବସା ଲାଗି ସମସ୍ତେ, ଗୁରୁବାର ତ ସରିଗଲା। ସରିଗଲା। ହେଲେ ବି ହ୍ୱାଇଟ ଶାଢ଼ୀ ମାଗବାର ଲାଗି ଏବେ ବି ନାଇଁ କଦରିବାର। ଏବେ ବି ଡିମାଣ୍ଡ ରହୁଛି। ହଁ। ଆଚ୍ଛା, ଦେଖୁନ୍। ଦେଖୁନ୍। ଏ ଦେଖୁନ୍, ମାତ୍ର 2000। ଇଟା 2000 ରହେବା। 2000, ହଁ। ଠିକ୍, ଆମର ଲାଗି ଇଟା 2000 ଟଙ୍କା ରହେବା। ଦେଖମା, ଆଉ ଏନ୍ତା କମ୍ ଦାମରେ କାଣା କଲେକ୍ସନ ଆସିଯିବା। ଦେଖୁନ୍, ସେ କଲରଟା ଯେନ୍ ଦେଖେଇଥିଲି ମୁଇଁ, ହଁ, ୟୁନିକ୍ କଲରଟା, ହଁ। ଇଟା ଦେଖୁନ୍, ତାର ଆଉ ଗୁଟେ। ଆଚ୍ଛା, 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 ଆଚ୍ଛା। ଅଜବ ଟାଇପର କଲର। ଆଚ୍ଛା, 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 ଅଜବ ଟାଇପ କଲର। ଏ ଦେଖୁନ୍, ବଢ଼ିଆ ଲାଗଲା, ଇ କଲର ଆଉ ଡିଜାଇନ ବଢ଼ିଆ ଲାଗୁଛେ। ଆର୍ କେନ୍ତା ଭେରାଇଟି ବାହାରି ଯିବା ନାନୀ? ତାପରେ ଟିକେ ଟିକେ ଉଞ୍ଚା ଦାମରେ ଯିମା। ଠିକ୍। ଉଞ୍ଚା ରେଞ୍ଜକେ। ଆଚ୍ଛା, ଆଚ୍ଛା। ଦେଖୁନ୍, ଆମେ ଆଜି ବହୁତ ସାରା କଲେକ୍ସନ ଦେଖାବାର ଟାର୍ଗେଟକେ ଧରିଛୁଁ। ତ ଆଜି ମାନେ ଇ ସବୁ କଲେକ୍ସନ ହାଫ ହାଫ ହିସାବେ ଆମେ ଦେଖାମୁ। ଫୁଲ୍ ଫଟୋ ଯଦି ଦରକାର ତ ନାନୀକୁ ମାଗି ପାରବେ। ନାନୀ, ଆର୍ ଭାଗି ଖୋଲି ଦେବି ତାକେ, ଆର୍ ଭାଗି ଖୋଲି ଦଉନ୍। ଏ ଦେଖୁନ୍, ଖାଲି ବଡି ପାର୍ଟ ଆପଣମାନେ ଦେଖୁନ୍ ଆଉ ସିଲେକ୍ଟ କରୁନ୍। ଦେଖୁନ୍ କଲେକ୍ସନ। ତ ଇତାର ଦାମ ଟିକେ କ୍ଲିୟର କରୁନ୍ ନାନୀ। ଇଟା 7800। ଆଚ୍ଛା, 7800 ଟଙ୍କା। ହଁ। ଠିକ୍। ଯୁଡ଼ି ହେଇଥନ୍, ଆଜି ଆମେ ପୁରା ସ୍ପେଶାଲ କଲେକ୍ସନ ମାନେ ଦେଖମା। ଛଅ ଧଡ଼ିରେ ମତେ ଫୋନ କରିଥିଲେ ଯେ ମେହେନ୍ଦି କଲର ଉପରେ ମ୍ୟାଡମ ଦେଖାବି। ୱାଓ, ନାନୀଙ୍କର କଲେକ୍ସନ ଦେଖୁନ୍ ଆର୍ କ୍ୱାଲିଟି ଦେଖୁନ୍ କେନ୍ତା ହେଇଛି। କ୍ୱାଲିଟି ଦେଖୁନ୍, ଦେଖୁନ୍ ପୁରା ଭଲ୍ ଭାବେ। ଦାମ କ୍ଲିୟର କରବେ ନାନୀ? ଇଟା 7200। 7200 ଟଙ୍କା। ବଢ଼ିଆ, ଛଅ ଧଡ଼ିରେ ସ୍ପେଶାଲ କଲେକ୍ସନଟେ ଦେଖେଇଛନ୍। ତାର ବାଦେ ଦେଖୁନ୍, ଆରେ ବାପରେ, ସପ୍ଟା ପଡ଼ିଛେ ଦେଖୁନ୍, ଆର୍ ଧଡ଼ି କାମ ଦେଖୁନ୍। ଇହାଦେ ଇ ସିଙ୍ଗଲ ଧଡ଼ି ବାଲା ମହା ଡିମାଣ୍ଡ ହଉଛେ। ଆର୍ ଇତାର ଲୁକ୍ ଦେଖୁନ୍ କେନ୍ତା ଆସୁଛେ, ପୁରା ଦିହି ସାରା ଏନ୍ତେ ହିଁ କାମ ଆସବା। ଆଚ୍ଛା, ଆମକୁ ଘିନବା କେତେ ପଡ଼ିଯିବା ଇଟା? 8200। 8200 ଟଙ୍କା। ଦେଖୁନ୍, ଯେନ୍ତା ଦାମ ନାନୀ ଘରେ ବତଉଛନ୍, ଆରାମସେ ସମସ୍ତେ ଘିନି ପାରବେ। ଉତ୍କଳ ଲକ୍ଷ୍ମୀରେ ଦେଖିଥିଲେ ସିଙ୍ଗଲ ବର୍ଡରରେ। ଆଜ୍ଞା। ଏଇଟା ଦେଖୁନ୍, ଡବଲ ଧଡ଼ିରେ ଆସିଛେ ଉତ୍କଳ। ତାର ସାଙ୍ଗେ ଦେଖୁନ୍, ପାଟ ସୂତାରେ ରୁଦ୍ରାକ୍ଷ ଡିଜାଇନ ପଡ଼ିଛେ, ସେଥିପାଇଁ ଡବଲ ଧଡ଼ି କାମ ହେଇଛେ। ଆଉ ବ୍ଲାଉଜ ପିସ୍ ବି ଆଭେଲେବଲ। ଏଥି ଅଛେ? ଅଛେ। ଆଟାଚ ଅଛେ? ହଁ। ଆଚ୍ଛା, କେତେ ଲଗାବେ ଏଇଟା? ଏଇଟା 8000 ଟଙ୍କା। 8000 ଟଙ୍କା। ହଁ। ଠିକ୍। ଦେଖୁନ୍, ଆର୍ ଗୁଟେ ଭେରାଇଟି। ଆରେ ୱାହ, ଦେଖୁନ୍, ଆଖି ଚକଚକେଇ ଯାଉଛେ ଇ ଡିଜାଇନକେ ଦେଖଲା ପରେ। ପୁରା କଲେକ୍ସନକେ ଭଲ୍ ଭାବେ ଦେଖୁନ୍, ଏନ୍ତା ହେଇଛେ, ପୁରା ଭଲ୍ ଭାବେ ଦେଖୁନ୍, ଲୁକ୍ କିଛି ଇ ହିସାବେ ଆସୁଛେ। ପ୍ୟାଟର୍ନ ତ ରହିଛେ, ଧଡ଼ି ବି ଛଅ ଧଡ଼ି, ଆଠ ଧଡ଼ି ରହିଛେ। ତାର ସାଙ୍ଗେ ଧଡ଼ି ସପ୍ଟା? ଧଡ଼ି ସପ୍ଟା ରହିଛେ। ଆଚ୍ଛା, ଆଚ୍ଛା, ବେଲେ ବନେ ମହଙ୍ଗା ହେଇଥିବା ଏଇଟା। ନାଇଁ, ଏଇଟା 7000 ଟଙ୍କା। ଆଚ୍ଛା, ନା, ଆରାମସେ ସମସ୍ତେ ଘିନି ପାରବେ। ହଁ। 7000 ଟଙ୍କା। ଠିକ୍, ଦେଖୁନ୍ କଲେକ୍ସନ। ଧଡ଼ି ସପ୍ଟା ଉପରେ ବହୁତ ଇଟା ଡିମାଣ୍ଡ ଥିଲା। ସେଥିଲାଗି ଧଡ଼ି ସପ୍ଟାରେ ଦେଖୁନ୍। ଆଚ୍ଛା, ଆଚ୍ଛା। ଏ ଦେଖୁନ୍, ପୁରା କଲେକ୍ସନ ବଢ଼ିଆ, ପୁରା ଫାଇନାଲ ଡିସକାଉଣ୍ଟ କରି ରେଟ୍ ବତଉନ୍ ନାନୀ। ଇଟା 8500। 8500। ବଢ଼ିଆ, 8500 ଟଙ୍କା ରହେବା। ଆଉ ଗୋଟେ ଦେଖୁନ୍, ବ୍ଲୁରେ ବହୁତ ଡିମାଣ୍ଡ ରହିଛି। ଟିହା କଲର। ହଁ। ଟି ବ୍ଲୁ କଲେକ୍ସନ ଦେଖୁନ୍। ବ୍ଲୁ, ହଁ। ଏ ଦେଖୁନ୍, କେନ୍ତା ସପ୍ଟା ପଡ଼ିଛେ ଦେଖି ପାରୁଛନ୍। ଆଚ୍ଛା, ପୁରା ଲୁକ୍ ଦେଖୁନ୍ ଶାଢ଼ୀର, ପୁରା ଫୁଲ୍ ସ୍କ୍ରିନରେ। ଆଚ୍ଛା, ଇଟା ଆମର ଲାଗି ରହେବା? ଇଟା ବି 8500। 8500 ଟଙ୍କା। ବଢ଼ିଆ। ଆରେ ବାପରେ, ନାନୀ ଘରେ ଏକ ସେ ଏକ କଲେକ୍ସନ ମାନେ ବହରୁଛନ୍। ଦେଖୁନ୍, କଲେକ୍ସନ ଆଉ ଭେରାଇଟି। ଆଚ୍ଛା, ଇତାର ବି ପୁରା ଲୁକ୍ଟା ଦେଖିଦେମା କେନ୍ତା ଆସୁଛେ। ପୁରା ଲାଷ୍ଟ ପଟିଆ ତକ୍ ବନିଥଉନ୍। ନାନୀ, ଆଉ କାଣା ବାହାରି ଯିବା? ଆମେ ସମ୍ବଲପୁରୀରେ ଏତେ ହିଁ ଦେଖମା। ଚଲୋ ଠିକ୍ ହେ, ଏଥର ନାନୀ ଆମକୁ କୁର୍ତ୍ତି ଭେରାଇଟି ଟିକେ ଦେଖେଇ ଦଉନ୍। କୁର୍ତ୍ତି ଭେରାଇଟି ଦେଖମା। ତ ଦେଖୁନ୍, ଆପଣମାନେ ନାନୀକନୁ କୁର୍ତ୍ତି ଭେରାଇଟି ପାଇବାକେ ଚାହୁଁଛନ୍, ବହୁତ ସାରା ଆପଣମାନେ ପାଇପାରବେ। କିଛିଟା କଲେକ୍ସନ ଦେଖୁନ୍, ଇନେ ହାଇ ଡିସପ୍ଲେ କରାହେଇଛେ। ଆର୍ ଦେଖୁନ୍, ପହଲା କଲେକ୍ସନ। ଅଶ୍ୱିନୀ। ୱାନ୍ ସାଇଡ୍ ବାଲା। ୱାନ୍ ସାଇଡ୍ ବାଲା। ବୋଥ୍ ସାଇଡ୍ କଲେ ବି ମିଲିଯିବା। ଅଛି, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। କେତେ ଟଙ୍କାରେ ଯୁଗାବେ? ଇଟା 1100। 1100। ହଁ। ଠିକ୍ ହେ। ତ ଇଟା ଦେଖୁନ୍, ପୁରା କ୍ୱାଲିଟି, ମାନେ ହିସାବେ ୱାର୍କ ହେଇଛେ, ଅସ୍ତର କପଡ଼ା ରହୁଛେ ଦୁହି ଫାଲେ। ଆର୍ ଇ କଲେକ୍ସନ ଦେଖୁନ୍, ସପ୍ଟାରେ। ସପ୍ଟାରେ। ଆଚ୍ଛା, ବଢ଼ିଆ ମସ୍ତ ଭେରାଇଟିଟେ ଦେଖେଇଛନ୍। ଆଉ ଆମେ କିଛି କଲେକ୍ସନ ଦେଖମା। ନବକୋଠି ଡିଜାଇନରେ ଆସିଛେ ଗୋଟେ। ନବକୋଠି? ନବକୋଠି। ଏ ଦେଖୁନ୍ କଲେକ୍ସନ ଭେରାଇଟି। ନାନୀଙ୍କର କଲେକ୍ସନ ଦେଖୁନ୍, ନବକୋଠି ଡିଜାଇନରେ ସମ୍ବଲପୁରୀ କୁର୍ତ୍ତି ଦେଖିଲେ। ଏଥର ଦେଖୁନ୍ ଆଉ ଗୁଟେ, ହେଭି ସପ୍ଟାରେ କୁର୍ତ୍ତି। ଦେଖୁନ୍। ସପ୍ଟାରେ କୁର୍ତ୍ତି ଦେଖୁନ୍। ହେଭି ସପ୍ଟାରେ କୁର୍ତ୍ତି ଦେଖୁନ୍ କେନ୍ତା ହେଇଛେ। ଦେଖି ପାରୁଛନ୍? ଯାହାକୁ ଯେନ୍ଟା ଭଲ୍ ଲାଗୁଛେ ଫଟାଫଟ ବୁକିଂ କରୁନ୍, ନମ୍ବର ଦିଆ ହେଇଛେ। ଇଟା ଡିଜାଇନ ସାଙ୍ଗେ ରେଟ୍ ବି ହେନ୍ତା ଅଛି। ଆଚ୍ଛା, ତ କେତେ କହୁଛନ୍? ଇଟା 1000 ଟଙ୍କା। ମାତ୍ର? ମାତ୍ର। ୱାଓ, ଦେଖୁନ୍, ସାଙ୍ଗେ ସାଙ୍ଗେ 10-10ଟା ଅର୍ଡର ହେବା ଇଟା। ପାଟ କଟନରେ ଦେଖୁନ୍। ଆଚ୍ଛା। ନୂଆ ଡିଜାଇନ ଆଇଛି। ଇଟା ପାଟ କଟନ, ସେ ବାପ୍ତା ପାଟ ନାଇଁ କେଁ? ବାପ୍ତା ପାଟରେ ଇଟା ଆଇଛି। ଆଚ୍ଛା, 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 ଟିକେ ଅଧିକା କଷ୍ଟ ପଡ଼ବା ଦେ। ଇଟା 1200 ଟଙ୍କା। 1200 ଟଙ୍କାରେ? ହଁ। ଆରେ ୱାହ! ସାଇଜ ବି 42। ସାଇଜ 42 ରହେବା? 42 ରହେବା। ବଢ଼ିଆ, ବଢ଼ିଆ। ନାନୀ, ଆର୍ ଥାବେ ରହେବାଟା ମୁସ୍କିଲ ହେ। ଦନାଦନ ଦେଖୁନ୍। ତାପରେ ଦେଖୁନ୍, ଉନ୍ନି ମାନେ ଇଟା ସବୁ। ଆଚ୍ଛା, କମ୍ ଉନ୍ନି। ରେଞ୍ଜରୁ। କମ୍ ରେଞ୍ଜରେ? ହଁ, ଇଟା 350। ଆଚ୍ଛା। ହେଲା। 350। 350ରେ ସବୁ କଲର ପାଇବେ। ଆଉ ଯେନ୍ଟା କି ମୋର ରେଗୁଲାର ସେଲିଂ ଏସି, 650। 650ରେ ଉଡ଼ନି ନାଇଁ କେଁ? ହଁ। ଠିକ୍। 650। ବାକି ଦେଖୁନ୍, ଇଟା ପେଚ୍ ୱାର୍କ ହେଇଛେ ଇଟା। ଇଟା ପେଚ୍ ୱାର୍କ ହେଇଛେ, ଏନ୍ତା ଧଡ଼ି କାମ ଆପଣଙ୍କୁ ମିଲବା। ଇଟା ଉଞ୍ଚା ଦାମରେ? ଇଟା ଉଞ୍ଚା ଦାମ ବେଲେ ଇଟା ଲାଷ୍ଟ 1050। ଇଟା 1050। ହଁ। ଦେଖୁନ୍ ଭେରାଇଟି ଦେଖୁନ୍, 1050ରେ ହ୍ୟାଣ୍ଡଲୁମ୍ ଉଡ଼ନି। ହଁ। ଦେଖୁନ୍ ଭେରାଇଟି। ଦେଖି ପାରଲେ? ଇହାଦେ ଆମେ ଦେଖମା ନାନୀଙ୍କର ଆଇକନିକ୍ ପେଚ୍ ୱାର୍କ ଶାଢ଼ୀ କଲେକ୍ସନ, ଯେନ୍ଟା କି ନାନୀ ପେଚ୍ ୱାର୍କ ଶାଢ଼ୀ ଲାଗି ବହୁତ ଫେମସ୍ ଅଛନ୍। ନାନୀ, ପହେଲା କଲେକ୍ସନ ବହରୁନ୍। ମୁଇଁ ତ 1800ରେ ଦେଖଉଥିଲି। ଆଜ୍ଞା। ଆରମ୍ଭଟା। ଆଜ୍ଞା। କିନ୍ତୁ ତାରନୁ ବି ଆହୁରି କମ୍ ଆସିଛି। ଆଚ୍ଛା, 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 ଆଚ୍ଛା। ଏ ଦେଖୁନ୍, ତ କାମ ପହେଲା ଦେଖମା, ତାର ବାଦେ ଆମେ ଦାମ ଜାନମା କେତେ କହେବେ ଯେ। ନାନୀ ଘରେ ତ ମତେ ଏଛନୁ ଡରେଇ ଦେଲେ ନ। ଏ ଦେଖୁନ୍, କେନ୍ତା ଅଛେ, କ୍ୱାଲିଟି ଏକ ନମ୍ବର ଅଛେ। ଆର୍ ଦେଖୁନ୍, ଇଟା ତାର ଉଡ଼ନି, ତାର ଆଞ୍ଚଲ ସାଇଡ୍ ଆର୍ ତାର ଇନସାଇଡ୍ ଦେଖୁନ୍, ପୁରା ସେମ୍ ଟୁ ସେମ୍ ରହୁଛେ। ତ ନାନୀ, ଆର୍ ଡରା ଚମକା ନାଇଁ କର, ଟିକେ ଦାମ କ୍ଲିୟର କର। ମାତ୍ର 1500। 1500ରେ ପେଚ୍ ୱାର୍କ ଶାଢ଼ୀ। ଦେଖୁନ୍, 1500 ଟଙ୍କାରେ ପେଚ୍ ୱାର୍କ ଶାଢ଼ୀ। ଦେଖମା, ଆର୍ କେନ୍ତା କଲେକ୍ସନ ବାହାରୁଛେ। ଦେଖୁନ୍, ଇ ଭେରାଇଟି ଦେଖି ପାରଲେ କ୍ୟାଟଲଗ। ତ ଦେଖମା, ଇଥି କେନ୍ତା ୱାର୍କ ହେଇଛେ। ୱାଓ, ୱାର୍କ ତ ପୁରା ସମାନ ରହୁଛେ। ଇନସାଇଡଟା ଦେଖମା, କୁଚରେ କେନ୍ତା ଆସବା ଯେ। ଏ ଦେଖୁନ୍, ଇଟା ତ ତାର ପୁରା ଆଞ୍ଚଲ ସାଇଡ୍ ଏ। ଏ ଦେଖୁନ୍, ପୁରା ସମାନ, ପୁରା ସମାନ ଅଛେ। ଆଚ୍ଛା, ଆଚ୍ଛା, ତ କେତେ ଲଗାବେ ନାନୀ ଇଟା? ଇଟା ବି ସବୁ 1500। 1500 ଟଙ୍କା। ଆଉ ଗୋଟେ ଦେଖୁନ୍, ଯେନ୍ତା କି ପାଟ ପିନ୍ଧୁଛୁ, କଟନ ପିନ୍ଧୁଛୁ, ସବୁ ପିନ୍ଧୁଛୁ, ଧଡ଼ି ସପ୍ଟାରେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାକି ନାନୀ, ପେଚୱାର୍କ ଶାଢ଼ୀ ଧଡ଼ି ସପ୍ଟାରେ। ହଁ। ଏ ଦେଖୁନ୍, ପେଚୱାର୍କ ଶାଢ଼ୀ ଧଡ଼ି ସପ୍ଟାରେ। ଦେଖୁନ୍, ଯାହିଁ ଦେଖବେ ଧଡ଼ି ସପ୍ଟା। ଏ ଦେଖୁନ୍, କାମ କେନ୍ତା ହେଇଛେ ଦେଖି ପାରୁଛନ୍। ମୋର୍ ହାର୍ଟବିଟ୍ ତ ବଢ଼ି ବସଲାନ। ଏ ବାପରେ ବାପ, ଦେଖୁନ୍, ଗୁଟେ ନୂଆ ଡିଜାଇନ ଆନିଛନ୍। କେତେ ମହଙ୍ଗା ରଖିଛେ ନାନୀ? 1500। ଇ ବାକ 1500। ହଁ। ଏ ଦେଖୁନ୍, 1500 ଟଙ୍କା। ଡିଜାଇନ ଦେଖୁନ୍, ସପ୍ଟା ଉପରେ ପେଚୱାର୍କ ଶାଢ଼ୀ। ଦେଖୁନ୍, ବର୍ଡର ସମସ୍ତେ 2000 ଥି ନେଇଥିଲେ ନୂଆଖାଇ ବେଲେ। ନୂଆଖାଇ ବେଲେ। ନୂଆଖାଇ ବେଲେ। ହଁ। ଏଛେନ୍ ଦେଖୁନ୍। 500 କମ୍। 500 କମ୍? ହଁ। 500 କମ୍ରେ ପେଚୱାର୍କ ଶାଢ଼ୀ? ହଁ। ଇଏ ବାଗୋ, ବେଲେ ଇଟା ନାନୀ 1500? 1500। ଇଏ ବାବରେ, ଦେଖୁନ୍, 2000 ଟଙ୍କାର ପେଚୱାର୍କ ଶାଢ଼ୀ 1500 ଟଙ୍କାରେ ଦେଖି ପାରଲେ। ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍, ବ୍ଲୁରେ। ଏ ଦେଖୁନ୍, ଗୁଟେ ନୂଆ ଡିଜାଇନରେ ନାନୀ ଘରେ କଲେକ୍ସନ ଆନିଛନ୍। କ୍ୟାଟଲଗ ଆପଣମାନେ ଭଲସେ ଦେଖୁନ୍, ଇତାର ଦାମ ଆମେ ଜାନମା। ଦେଖୁନ୍, ପୁରା ଆଞ୍ଚଲ ଥି ପୁରା ସମାନ କାମ ରହୁଛେ। ଆଉ ଇତାର କୁଞ୍ଚରେ କେନ୍ତା ରହେବା? ଆରେ ଦେଖୁନ୍, ଏନ୍ତା ଲାଇନିଂ ଲାଇନିଂ। ସେମ୍। ପୁରା ସେମ୍ ରହୁଛେ। ହଁ, ବଢ଼ିଆ, ବଢ଼ିଆ। ଯେନ୍ଟା ଆସବା, ଡିଜାଇନ ସେମ୍ ରହେବା। ପୁରା ହେନ୍ତା ହି ଆସବା, ନାଇଁ କେଁ? ହଁ, ହଁ। ଆଚ୍ଛା, ଆମର ଲାଗି ଇଟା ରହେବା? 1500। 1500 ଟଙ୍କା। ତ ନାନୀ, 1500 ରେଞ୍ଜରେ ଯାହା ଆସବା ସବ୍ ଏକ ଦଗିଆ ଦେଖାତେଲ୍ ଯାଉନ୍। ହଁ। ଏ ଦେଖୁନ୍। ଆରେ ବାହ। ଯେନ୍ତା କି ଆମର ବୁଟା ପାଟ ଆସୁଛି। ବୁଟା ପାଟ, ମାନେ ପାଟ, ପାଟ। ମାନେ ପାଟ ଡିଜାଇନ ପେଚୱାର୍କ ଶାଢ଼ୀରେ। ହଁ। ଆରେ ବାହ, ଆରେ ବାହ, ଆରେ ବାହ, ଦେଖୁନ୍ ଡିଜାଇନ, ଡିଜାଇନ ଦେଖୁନ୍, ପାଟ ଡିଜାଇନରେ ପେଚୱାର୍କ ଶାଢ଼ୀ ଦେଖି ପାରଲେ। ଦେଖୁନ୍, ଏଥିରେ ଗୁଟେ ବର୍ଡର ଅଲଗା ଦେଇଛି। ଚଉଡ଼ା ବର୍ଡରରେ ଦିଆ ହେଇଛି। ଆଉ ଏଥିରେ ଗୁଟେ ଦେଖୁନ୍ ବର୍ଡର। ସେମ୍ ଡିଜାଇନ, ସେମ୍ କଲର, ଆଚ୍ଛା। କିନ୍ତୁ ବର୍ଡର କାମଟା ଅଲଗା ଦିଆ ହେଇଛି। ଆଚ୍ଛା, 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 ଠିକ୍। ଦେଖମା। ଏ ଦେଖୁନ୍। ଆଚ୍ଛା, ବଢ଼ିଆ ଲାଗଲା ଇ କଲେକ୍ସନ। 1500 ନାନୀ? 1500। ବିଶ୍ୱାସ ନାଇଁ ହେବା ନାନୀକର କଲେକ୍ସନ ଦେଖଲା ପରେ। ଆଉ ଗୁଟେ ଦେଖୁନ୍, ଯେନ୍ତା କି ବୁଟାର ଗ୍ରୀନ ପାଟ ଆମେ ପିନ୍ଧୁଛୁ, ଗ୍ରୀନ ରେଡ୍‌ରେ। ହଁ। ଦେଖୁନ୍, ସେମ୍ ଡିଜାଇନ, କଲର ଅଲଗା। ୱାଓ, ଦେଖୁନ୍ ସେ ପାଟଲି ଡିଜାଇନରେ ସବୁ କଲେକ୍ସନମାନେ ଅଛି। ଗ୍ରୀନ। ରେଡ୍‌ରେ ଗ୍ରୀନ। ଦେଖୁନ୍, ପାଟଲି ଡିଜାଇନରେ ପେଚୱାର୍କ ଶାଢ଼ୀ। ଏ ଦେଖୁନ୍, ବୁଟା ମାନେ ପଡ଼ିଛେ। ତ ଇଟା ବି ଆମର ଲାଗି 1500 ରହେବା। 1500। ୱାଓ, ଦେଖୁନ୍ ଧଡ଼ି କାମ ଆର୍ ପୁରା ଦିହି କାମ ଦେଖୁନ୍, 1500 ଟଙ୍କା ନାନୀ ଘରେ କ୍ଲିୟର କରୁଛନ୍। ନେକ୍ସଟ। ଯିମା ଆମେ, ଆମର ଯେନ୍ଟା 1800। ଆଜ୍ଞା। 1800। ଆଚ୍ଛା, ଇଟା ପୁରୁଣା ଦାମ 1800, ନାଇଁ କେଁ? 1800, ହଁ। ଆଚ୍ଛା, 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 ଆଚ୍ଛା। ବାକି ଇ ନୂଆ ଭିଡିଓରେ ଆମକୁ କେତେ ଲଗାବେ ଇଟା? ଇଟା ବି 1800। 1800। 1800। ଆଚ୍ଛା, ଦେଖୁନ୍, କାମ ଦେଖୁନ୍, ଆର୍ ଇଟା ଦେଖୁନ୍ କେନ୍ତା ସପ୍ଟା ପଡ଼ିଛେ। ଦେଖି ପାରଲେ? ତାପରେ ରାମା ଗ୍ରୀନ। 1800। ରାମା ଗ୍ରୀନରେ ପେଚୱାର୍କ ନାଇଁ ଆସିଥାଇ। ଆଚ୍ଛା, ଓ ଭାଇ, ଏ ଦେଖୁନ୍, ପୁରା ଲୁକ୍ ଦେଖୁନ୍ କେନ୍ତା ଆସୁଛେ। ପକ୍କା ଇଟା 1800 ନୁ ଅଧିକା ହେବା, କମ୍ ନାଇଁ ହୁଏ। ପହେଲା କାମ ଦେଖମା, ତାର ବାଦେ ସଠିକ୍ ଦାମ ଆମେ ଜାନମା। 1800। ନାନୀ, ପକ୍କା? ପକ୍କା। 1800 ଟଙ୍କା। ଫଟାଫଟ ଆପଣମାନେ କଲେକ୍ସନ ଦେଖୁନ୍ ଆର୍ ବୁକିଂ କରୁନ୍। ଦେଖୁନ୍, ଫଟାଫଟ ଅର୍ଡର ପ୍ଲେସ୍ କରବା ଲାଗି ମୁଇଁ WhatsApp number, calling number, address ସବୁ କିଛି ଦେଇ ଦେଇଛେଁ ଡିସପ୍ଲେରେ ଆଉ ଡେସ୍କ୍ରିପସନରେ। ମେହେନ୍ଦୀରେ ମେରୁନ୍। ମେରୁନ୍। ଦେଖୁନ୍, ପକ୍କା ନାନୀ 1800 ଇଟା ବି? 1800। 1800 ଟଙ୍କା। ଦନାଦନ ଦେଖୁନ୍ ଆର୍ ବୁକିଂ କରୁନ୍। ଦେରି କରବେ ଆର୍ କିଏ ଘିନି ନେଇଯିବେ। ଗ୍ରେରେ ରେଡ୍। ଦେଖୁନ୍, ଗ୍ରେରେ ରେଡ୍। ଦେଖି ପାରଲେ? ଦେଖୁନ୍, ତାର ଆଞ୍ଚଲରେ ଦେଖୁନ୍, ପୁରା ସମାନେ କାମ ହେଇଛେ। ଆଚ୍ଛା, ଏ ଦେଖୁନ୍, 1800 ଟଙ୍କା ଆପଣମାନଙ୍କୁ ଲାଗବା। ଦେଖଲେ ଭେରାଇଟି, ଏ ଦେଖୁନ୍, ଓରେ ଭାଇ। ପିଙ୍କରେ ରେଡ୍। କମ୍ବିନେସନ ଆପଣମାନେ ଦେଖୁନ୍, କମ୍ବିନେସନ ଦେଖି ପାରୁଛନ୍। ଆଚ୍ଛା, ଇଟା ବି ଆମେ ଦେଖିଦେମା କେନ୍ତା କାମ ହେଇଛେ। C pink. C pink. ହଁ। ୱାଓ, ଗଜବ ଦେଖୁନ୍। 1800 ନାନୀ? ହଁ। ଏ ଦେଖୁନ୍, କାମ ଦେଖୁନ୍, 1800 ଟଙ୍କା ରହେବା। ରାମା ଗ୍ରୀନରେ ବ୍ଲୁ ଦେଖିଥିଲେ ବୋଧେ। ହଁ। ଏଟା ରେଡ୍। ରେଡ୍, ଏ ଦେଖୁନ୍, ଦେଖି ପାରୁଛନ୍। ନେକ୍ସଟ କଲେକ୍ସନ ଆମେ ଦେଖମା। ଏ ଦେଖୁନ୍, ଇଟା ଗୁଟେ କେନ୍ତା ହେଇଛେ। ବ୍ଲୁରେ ରେଡ୍। ବ୍ଲୁରେ ରେଡ୍। ହଁ। ଟିକେ କାମ ଟିକେ ଦେଖିଦେବେ ନାନୀ। ହଁ। ଏ ଦେଖୁନ୍ ଭେରାଇଟି, ୱାଓ। ଦେଖି ପାରୁଛନ୍, ପୁରା ଏନ୍ତେ ହିଁ କାମ ରହେବା, 1800 ରେଞ୍ଜ ରହେବା ନାଇଁ? ତାପରେ ରେଡ୍ ବ୍ଲାକ୍ ତ ଆମର ଯେତ୍କି ଆନଲେ ବି ମୁଇଁ ପୁରେଇ ନାଇଁ ପାରବାର୍। କମନ କଲର ହେ, ଆଉ ହାଇ ଡିମାଣ୍ଡେଡ କଲର କଲେକ୍ସନ ହେ। ଆଉ ଦେଖୁନ୍। ଆଘ କାଣା ବର୍ଡରଟା ଛୋଟ ଦଉଥିଲେ। ଆଜ୍ଞା। ଏବେ ବର୍ଡର ଡିଜାଇନଟା ଚଉଡ଼ାରେ କରିଦେଇଛେ। ଏ ଦେଖୁନ୍, ଚଉଡ଼ା କେତେ ରହୁଛେ ଆପଣମାନେ ଦେଖି ପାରୁଛନ୍। ନାନୀ, ଇଟା ବି 1800ରେ ଆସବା? 1800। ଓ ଭାଇ, ଦେଖୁନ୍, କିଛି ମାନେ ଖେଚଡ଼ ବାଚଡ଼ ନୁହେଁ ସେ। 1800ରେ ଚଉଡ଼ା ବର୍ଡରରେ। ଏ ଦେଖୁନ୍, ଧଡ଼ି ଦେଖୁନ୍, କେତେ ଉଷାର ରହୁଛେ। ଏଟା ଫେର୍ 1800 ନାନୀ ଘରେ ବତଉଛନ୍। ଦେଖୁନ୍ କଲେକ୍ସନ। ତ ଦେଖି ପାରୁଛନ୍ କେନ୍ତା କାମ ରହୁଛେ। ଏ ଦେଖୁନ୍, ଆରେ ଇଟା, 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 ଆରେ। ଆଚ୍ଛା, ଦେଖି ପାରଲେ ପୁରା ସମାନେ ଅଛେ, 1800 ନାଇଁ? ହଁ। ବଢ଼ିଆ, କାମ ଅଧିକା, ଦାମ କମ୍। ଆ ଦେଖୁନ୍, ଆର୍ ଗୁଟେ ଭେରାଇଟି। ତାର ବି ରେଡ୍ ରେ ବଟଲ ଗ୍ରୀନ୍ ହେ। ରେଡ୍ ରେ ବଟଲ ଗ୍ରୀନ୍, ବଢ଼ିଆ। 1800 ରେଞ୍ଜ ରହେବା? 1800। ଠିକ୍। ବ୍ଲାକ୍ ରେ ଗ୍ରେ। ବ୍ଲାକ୍ ରେ ଗ୍ରେ, 1800? 1800। 1800, ଠିକ୍। ଦେଖମା, ଆର୍ ଗୁଟେ ଭେରାଇଟି, ଏ ଦେଖୁନ୍। ଇଟା ରହେବା ଆମର ଲାଗି 1800? 1800। 1800 ଟଙ୍କା। ଠିକ୍। ଇଟା ଗୁଟେ ଦେଖୁନ୍। 1800 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଆର୍ ଗୁଟେ ଭେରାଇଟି। ଦେଖୁନ୍, ଇଟାର କ୍ୟାଟଲଗ ଦେଖୁନ୍। ଡିଜାଇନ ରେ। ସ୍ୱସ୍ତିକ ଡିଜାଇନ ରେ। ହଁ। ପେଚୱାର୍କ ଶାଢ଼ୀ। ଏ ଦେଖୁନ୍, ରାମା ଗ୍ରୀନ। ଦେଖି ପାରଲେ, ୱାର୍କ ଦେଖୁନ୍ କେନ୍ତା ରହୁଛେ। ନାନୀ, ଇନସାଇଡ ଦେଖିଦେବେ, ସ୍ୱସ୍ତିକ ରହୁଛେ କି ଚକ୍ର ରହୁଛେ। ଏ ଦେଖୁନ୍, ପୁରା ସ୍ୱସ୍ତିକ ଡିଜାଇନ ରହୁଛେ। ହଁ। ଇଟା ବି 1800? ଇଟା 2000। ଇଟା, ଆଚ୍ଛା, ଇଟା 2000 ରହେବା ନାଇଁ କି? 2000, ହଁ। ଠିକ୍, ଇଟା ଆମର ଲାଗି 2000 ଟଙ୍କା ରହେବା। ନେକ୍ସଟ କଲେକ୍ସନ ଦେଖୁନ୍। ଇଟା ରାମା ଗ୍ରୀନ ରେ ବ୍ଲାକ୍। ରାମା ଗ୍ରୀନ ରେ ବ୍ଲାକ୍। ଦେଖୁନ୍, ସପ୍ଟା ଆଞ୍ଚଲ ରହୁଛେ। କିନ୍ତୁ ବ୍ଲାକ୍ ଟା ସ୍ୱସ୍ତିକ ଡିଜାଇନ ରହେବା। ଆଚ୍ଛା, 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 ଆଚ୍ଛା। ଏ ଦେଖୁନ୍, ପୁରା ଭଲସେ। ପୁରା ଭଲସେ ଦେଖୁନ୍। ଆଚ୍ଛା, ବଢ଼ିଆ। ତ ଆମର ଲାଗି ଇତାର ଇନସାଇଡ ୱାର୍କ ରହେବା ବ୍ଲାକ୍ ରେ, ନାଇଁ କେଁ? ହଁ। ଠିକ୍, ଯେନ୍ତା ମାନେ କ୍ୟାଟଲଗ ରେ ଅଛେ, ହେନ୍ତା ଶାଢ଼ୀରେ ବି ଅଛେ। ଠିକ୍, ଏ ଦେଖୁନ୍, କଲେକ୍ସନ ଭେରାଇଟି ସବୁ ଦେଖି ପାରୁଛନ୍। ଇଟା ସବୁ ଆପଣମାନେ ନାନୀ କନୁ ପାଇ ପାରବେ ପୁରା ଚିପ୍ ରେଟ୍ ରେ। ଆରେ ବାପ ରେ ନାନୀ, ଇଥି ତ ଗଜବ କାମ ହେଇଛେ। ହଁ, ନର୍ତ୍ତକୀ ପ୍ୟାଟର୍ନ ରେ। ଇଟା ଦେଖୁନ୍, ନର୍ତ୍ତକୀ ରହୁଛେ, ନାଇଁ କେଁ? ଆଚ୍ଛା, ଆରେ ଭାଇ ଦେଖୁନ୍, ଏତଲକ୍ ଏନ୍ତା କଲେକ୍ସନ କେହେ ଦେଖେଇ ନାଇଁ, ଇଟା ଗୁଟେ ଫାର୍ଷ୍ଟ ଟାଇମ୍ ଦେଖେଇଛନ୍ ନାନୀ ଘରେ। ଆଉ ଆମର ଲାଗି ବହୁତ ସ୍ପେଶାଲ କଲେକ୍ସନ ହେ। ନାନୀ, ଆମର ଲାଗି ପ୍ରାଇସ୍ କେତେ ଫିକ୍ସ କରିଛନ୍? ଫାର୍ଷ୍ଟ ଟାଇମ୍ ଆସିଛେ। ଆମର ଲାଗି ପ୍ରାଇସ୍ କେତେ ରଖିଛନ୍ ନାନୀ? ଇଟା 2200। 2200। ୱାଓ, ସମସ୍ତଙ୍କ ଲାଗି ଆଫୋର୍ଡେବଲ ପ୍ରାଇସ୍ ରହୁଛେ, ଓନ୍ଲି 2200 ଟଙ୍କା। ମେନ୍ କରି ତ ରହେଲା ସପ୍ଟା ଡିଜାଇନ। ବାପ ରେ ବାପ, ଏତ୍କି ସପ୍ଟା। ହଁ। ଅତି କମରେ ନାନୀ 3000 ତକ୍ ତ ଯିବା। ନାଇଁ, ଇଟା ମଝିରେ ରେଟ୍ ଟିକେ ବଢ଼ି ଯାଇଥିଲା। ଆଚ୍ଛା। ଆଉ ଏଛେନ୍ ସବୁ ରେଟ୍, ହଁ, ବିହାଘର ଲାଗି, ଆଚ୍ଛା, ଟିକେ କମ୍ ହେଇଯାଇଛି। ଟିକେ କମ୍ ହେଇଯାଇଛି। ଟିକେ କମ୍ ହେଇଯାଇଛି। ଆଚ୍ଛା, କେତେ ରହେବା ଇଟା? ଆମର ଯେନ୍ତା ଫାର୍ଷ୍ଟ 2300 ଥିଲା, ହଁ, ସେନ୍ତା 2300। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଦେଖୁନ୍, ପୁରା ସମାନ କାମ ରହୁଛେ, ଦେଖି ପାରଲେ 2300 ରହେବା। ନେକ୍ସଟ କଲେକ୍ସନ ଆମେ ଦେଖମା। ଏ ଦେଖୁନ୍, ପୁରା କ୍ୟାଟଲଗ ହିସାବେ। ବିଚିତ୍ରାପୁରୀରେ। ବିଚିତ୍ରାପୁରୀ ବଢ଼େ ବଢ଼େ ସପ୍ଟା ରହୁଛେ, ଆପଣମାନେ ଦେଖି ପାରୁଛନ୍। ଆର୍ ଦେଖୁନ୍ ୱାର୍କ, ପୁରା ଆପଣମାନକୁ ସେମ୍ ଟୁ ସେମ୍ ହେନ୍ତେ ହି ୱାର୍କ ମିଲବା, ଯେନ୍ତା କ୍ୟାଟଲଗରେ ଅଛେ। ଦେଖି ପାରଲେ? Same to same. ଆଚ୍ଛା, 2300? 2300। 2300 ଟଙ୍କା ରହେବା। ଠିକ୍, ଦେଖୁନ୍ ଆର୍ ଗୁଟେ ଭେରାଇଟି। ୱାଓ, ପର୍ପଲ ରେ। Yellow red, purple. Purple, yellow, red, ଗଜବ କଲର କମ୍ବିନେସନ। ଦେଖୁନ୍, ଇତାର ଆମେ ରେଞ୍ଜଟା ଜାନମା କେତେ ରହେବା। ଏ ଦେଖୁନ୍। ଇଟା ବି 2300। 2300 ଟଙ୍କା ରହେବା। 2300। ବଢ଼ିଆ, ମାନେ ବିଶ୍ୱାସ ନାଇଁ ହେବା ନାନୀ ଘରେ ଯେନ୍ତା ପ୍ରାଇସ୍ ମାନେ ବତଉଛନ୍, ପୁରା ଦେଖୁନ୍, ମାନେ ଠିଆ ଠିଆ ସପନ ଦେଖଲା ଲାଗେ ନାନୀ ଘରେ ପ୍ରାଇସ୍ ବତଉଛନ୍। ଦେଖୁନ୍ କଲେକ୍ସନ। ବାବା ରେ ବାବା, ହେଭି ହେଇଛେ। ଆଚ୍ଛା, ଇତାର କୁଞ୍ଚରେ କେନ୍ତା କାମ ପଡ଼ବା ନାନୀ? କୁଞ୍ଚରେ ଇଟା ସପ୍ଟା କାମ ରହେବା। ଆଚ୍ଛା। କିନ୍ତୁ ସେଥିରେ ବଡ଼ ବିଚିତ୍ରାପୁରୀ ରହେଲା, ଇଟା ଛୋଟ ସପ୍ଟା କାମ ରହେବା। ଆଚ୍ଛା, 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 ଆଚ୍ଛା। ବଢ଼ିଆ। ଦୁଇ ଲାଇନ୍ ପଡ଼ିଛେ ନି କେଁ? ହଁ। ଠିକ୍। ଆଚ୍ଛା, ଇଟା ଗୁଟେ ଦେଖୁନ୍। ଇଟା ଗୁଟେ ଦେଖୁନ୍। ଇଟା ବି ଦୁଇ ଲାଇନ୍ ସପ୍ଟା ଆପଣମାନକୁ କାମ ମିଲବା। ଆର୍ ଦେଖମା, ଭିତରେ ଦୁଇ ଲାଇନ୍ ଅଛେ କି ତିନ୍ ଲାଇନ୍ ଅଛେ କି ଗୁଟେ ଲାଇନ୍ ଅଛେ ଯେ, ଏ ଦେଖୁନ୍ ଦୁଇ ଲାଇନ୍। ବଢ଼ିଆ, ବଢ଼ିଆ। ଠିକ୍। 2300 ନାନୀ? 2300। 2300 ଟଙ୍କା ରହେବା। ନେକ୍ସଟ ଦେଖୁନ୍। ଆରେ ବାହ। ଏ ଦେଖୁନ୍, ଇଥି ତ ଗୁଟେ ଧଡ଼ି ସପ୍ଟା ରହୁଛେ, ବାକି ବହୁତ ହେଭି ରହୁଛେ ଦେଖୁନ୍। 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 ଏ ଦେଖୁନ୍, ଦେଖି ପାରୁଛନ୍, ବହୁତ ଉଷାର ବାଲା ଗୁଟେ ଧଡ଼ି ସପ୍ଟା ରହୁଛେ। ନାନୀ, 2300? 2300। ଦେଖୁନ୍, ନାନୀଙ୍କର କଲେକ୍ସନ ଦେଖୁନ୍ ଆଉ ପ୍ରାଇସ୍ ଦେଖୁନ୍, ସମସ୍ତେ ଆରାମସେ ଘିନି ପାରବେ। ଆର୍ ଦେଖୁନ୍, ଇ କଲେକ୍ସନ କି କ୍ୟାଟଲଗ ପହଲା ଆମେ ଦେଖିଦେମା। ଏ ଦେଖୁନ୍, ଇଥି ବି ସିଙ୍ଗଲ ଧଡ଼ି ସପ୍ଟା ରହୁଛେ, ବାକି ବହୁତ ବଡ଼ ସପ୍ଟା ରହୁଛେ, ଆଞ୍ଚଲ ଥି ବି ସପ୍ଟା ରହୁଛେ, ଦେଖି ପାରୁଛନ୍। ଏ ଦେଖୁନ୍, ପୁରା କଲେକ୍ସନ, ପୁରା ଭଲସେ ଦେଖୁନ୍, ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ଫଟାଫଟ ବୁକ୍ କରୁନ୍। ଏ ଦେଖୁନ୍, ପୁରା ସେମ୍ ଟୁ ସେମ୍ ୱାର୍କ ରହୁଛେ। ସପ୍ଟା ତ ରହେଲା, ତାର ସାଙ୍ଗେ ବର୍ଡରଟା ଆମର ଚଉଡ଼ାରେ ରଖିଛନ୍। ଠିକ୍, ବଢ଼ିଆ ଲାଗଲା ଇ କଲେକ୍ସନ ବି। ନାନୀ, 2300 ଇଟା ବି? 2300। ବଢ଼ିଆ, ବଢ଼ିଆ। ଦେଖୁନ୍, ସମସ୍ତେ ଲାଭ ଉଠାଉନ୍ ନାନୀଙ୍କର ଷ୍ଟୋରରୁ କଲେକ୍ସନ ମାନକେ। ଏ ଦେଖୁନ୍, କେନ୍ତା କାମ ହେଇଛେ। ଭଲସେ ଦେଖମା, ଦେଖୁନ୍ ପୁରା ଭଲସେ। ପୁରା ହୀରାକୁଦ ମେନ୍ ରୋଡ ସାଇଡରେ ଅଛେ ଆପଣମାନେ ଡ୍ୟାମ୍ ବୁଲି ଆସବେ ତ ପକ୍କା ନାନୀକର ଦୁକାନକେ ଭିଜିଟ୍ କରବେ। ନାନୀକର ମେନ୍ ଲ୍ୟାଣ୍ଡମାର୍କ ହଉଛେ ହୋଟେଲ ପାର୍କ ଇନ୍ ସାମନାରେ ନାନୀକର ସପ୍ ଅଛେ। ନାନୀ, ଦୁକାନ ନାଁ କାଁ ଦେଇଛ କି? ଓମ୍ ସାଇରାମ ହ୍ୟାଣ୍ଡଲୁମ୍। ହୀରାକୁଦେ ଗୁଟେ ହିଁ ଅଛେ, ଓମ୍ ସାଇରାମ ହ୍ୟାଣ୍ଡଲୁମ୍। ଏ ଦେଖୁନ୍, 2300 ନାନୀ? 2300। 2300 ଟଙ୍କା ରହେବା। ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ନାନୀ ଘରେ ବାଛି ବାଛି ଆନୁଛନ୍। ଏ ଦେଖୁନ୍, ଇ କଲେକ୍ସନ୍ ବଢ଼ିଆ। 2300 ନାନୀ? 2300। 2300 ଟଙ୍କା ରହେବା। ଏ ଦେଖୁନ୍, କ୍ୟାଟଲଗ୍ ଦେଖୁନ୍ ଆପଣମାନେ, ମାତ୍ର 2300 ଟଙ୍କା ରହେବା। ଦେଖିପାରୁଛନ୍, ଦେଖୁନ୍ ଇ କ୍ୟାଟଲଗ୍‌କେ, ବାପାରେ ବାବା, 2300, ମାତ୍ର 2300 ଟଙ୍କା। ବ୍ଲୁରେ ଯେତ୍କି ବି ଆନଲେ, ବ୍ଲୁରେ ଯେତ୍କି ବି ଆନଲେ, ଜଣେ ଜଣେ ତିନ୍ ପିସ୍, ଚାର୍ ପିସ୍ ନେଇ ଯାଉଛନ୍। ମୁଇଁ ବ୍ଲୁଟା ମାନେ ଯୋଗେଇ ବି ନାଇଁ ଯୋଗେଇ ନାଇଁ ପାରବା, ପୁରେଇ ନାଇଁ ପାରବା। ପୁରେଇ ନାଇଁ ପାରବା। ଦେଖୁନ୍, ବହୁତ ବହୁତ ହେଭି କଲେକ୍ସନଟେ ହେଇଛେ, ଫୁଲ୍ ଆଟ୍ରାକ୍ଟିଭ କଲେକ୍ସନଟେ ହେଇଛେ। ବଢ଼ିଆ କାମ ହେଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଫୁଲ୍ ଆଟ୍ରାକ୍ଟିଭ କଲେକ୍ସନ ହେ। ନାନୀ, 2300? 2300। 2300 ଟଙ୍କା। ନାନୀକର କଲେକ୍ସନ ଯେନ୍ତା ହେ, ଆଉ ଦାମ ବି ହେନ୍ତା ହେ। ଦେଖୁନ୍, ଯେନ୍ତା ଆରାମ ସେ ସମସ୍ତେ ଘିନି ପାରବେ। ଦେଖୁନ୍, ଲୁକ୍ କେନ୍ତା ଆସୁଛେ। ଦେଖିପାରୁଛନ୍, ବିଶ୍ୱାସ ନାଇଁ ହେବାର ନାନୀ ଘରେ ଯେନ୍ ପ୍ରାଇସ୍ ବତଉଛନ୍। ଇତାର କାମ ଦେଖୁନ୍। ଇଟା ଦେଖୁନ୍, ବହୁତ ବାରିକ କାମ ହେଇଛେ ସପ୍ତାରେ। ଆଉ କଲର କମ୍ବିନେସନ ବି ହେନ୍ତା ଅଛି। ଏନ୍ତା ହେ? ହଁ। ଠିକ୍। ଦେଖୁନ୍। ଦେଖମା। ଆଚ୍ଛା, ଆଚ୍ଛା, ଦେଖୁନ୍। କେତେ ନାନୀ, ଇଟା କେତେ ଲଗାବେ? ଇଟା ବି 2300। ବାପରେ ନାନୀ, କାମ ଅଧିକା, ଦାମ କେନ୍ତା କମ୍ ହଉଛେ? ଦାମ ଯେନ୍ତା ଆଗରୁ ଥିଲା, ସେନ୍ତା ହିଁ ଦାମ ଅଛି। ହେନ୍ତା ହିଁ ରହେବା, ନାଇଁ କି? ହେନ୍ତା ହିଁ ରହେବା। ଏ ଦେଖୁନ୍, ବଢ଼ିଆ ବଟଲ ଗ୍ରୀନ୍ ଇଟା ସବୁ ରହୁଛେ ଇଟା। ଆର୍ ଇଟା ଦେଖୁନ୍ ସପ୍ଟା, ଠିକ୍, ପୁରା ଏନ୍ତା ହିସାବରେ। ବଟଲ ଗ୍ରୀନ୍ ତ ନୁହେଁ, ବ୍ଲାକ୍ ହେ। ଆଚ୍ଛା, ଇଟା ବ୍ଲାକ୍ ହେ କେଁ? ବ୍ଲାକ୍ ହେ। ଆଚ୍ଛା, ଆଚ୍ଛା, ଇଟା ବ୍ଲାକ୍ ହେ? ବ୍ଲାକ୍ ହେ। ଆଚ୍ଛା, ଆଚ୍ଛା, ଆମକୁ ଏନ୍ତା ଲାଗୁଛେ ନାଇଁ କେଁ? ଆଚ୍ଛା, ଇଟା ବ୍ଲାକ୍ ହେ। ବ୍ଲାକ୍ ହେ। ଆଚ୍ଛା, ଆଚ୍ଛା, ଠିକ୍, ଠିକ୍, ଠିକ୍। ଦେଖୁନ୍, ବ୍ଲାକ୍ ହେ, ବ୍ଲାକ୍ ହେ। ଠିକ୍ ହେ, ପୁରା ସମାନ ଅଛେ। ଠିକ୍। ତାପରେ ଟିକେ ଆମେ ଯିମା, ଆଉ ଟିକେ ରେଞ୍ଜକେ। ଉଞ୍ଚା ରେଞ୍ଜରେ। ଟିକେ। ଆଚ୍ଛା। ରାମା ଗ୍ରୀନରେ ଚଉଡ଼ା ବର୍ଡର। ରାମା ଗ୍ରୀନରେ ଚଉଡ଼ା ବର୍ଡର। ହଁ। ଠିକ୍। ଦେଖୁନ୍। ପୁରା ଭଲସେ ଦେଖେଇ ଦଉଛେ। ଆଚ୍ଛା, ଠିକ୍, ଦେଖୁନ୍। ବହୁତ କାମ ହେଇଛେ। ଦେଖିଦେମା ପୁରା ଭଲ ଭାବେ କେନ୍ତା ଲୁକ୍ ଆସୁଛେ ଯେ। ପୁରା ଭଲସେ ଆପଣମାନେ ଦେଖୁନ୍, ଫଟାଫଟ ବୁକିଂ କରବେ। ଦେଖୁନ୍, କଲେକ୍ସନ ମାନେ ନାହେଲେ ରହେବାଟା ମୁସ୍କିଲ ହେଇଯିବା ନାନୀକର୍ ନେ, ସାଙ୍ଗେ ସାଙ୍ଗେ ସୋଲ୍ଡ ଆଉଟ୍ ହେଇଯାଏସି। ଦେଖୁନ୍। ତାର ବର୍ଡରଟା ଦେଖୁନ୍, ଚଉଡ଼ା। ଆଚ୍ଛା, କେତେ ତକ୍ ପଡ଼ବା? ଘିନି ଘୁନା ହେବା ତ ନାଇଁ? ହଁ, ହଁ, ଆରାମ ସେ ସମସ୍ତେ ଘିନି ପାରବେ। କେତେ ଲଗାବେ ଯେ? 2500। ଓ ଭାଇ, ସରପ୍ରାଇଜିଂ ପ୍ରାଇସ୍ ରହିଛେ। ଦେଖୁନ୍, ମାତ୍ର 2500 ଟଙ୍କା। ଏଇଟା ଦେଖୁନ୍, ତ ଆପଣମାନଙ୍କୁ ଆଉ କେନ୍ସି ଠାନ୍କେ ଯିବାର ଦରକାର ନାଇଁ। ଆସୁନ୍ ବହୁତ ମାତ୍ରାରେ ଓମ୍ ସାଇରାମ ହ୍ୟାଣ୍ଡଲୁମ୍‌କେ, ହୀରାକୁଦରେ ଅଛେ, ମାତ୍ର ଗୁଟେ ହିଁ ଦୁକାନ ଅଛେ। ଦେଖୁନ୍ କଲେକ୍ସନ୍ ପୁରା ଭଲ ଭାବେ ଦେଖୁନ୍, ପୁରା ଭିତରେ ଯେନ୍ତା କ୍ୟାଟଲଗ୍‌ରେ ବି ହେନ୍ତା। Same design. ପୁରା ସେମ୍, ସେମ୍ ଟୁ ସେମ୍। 2500। 2500। ଦେଖୁନ୍, 2500 ଟଙ୍କା ରହେବା। ଦେଖିପାରଲେ, ପୁରା ଇ ଗୁଟେ ଥାପିରୁ କଲେକ୍ସନ୍ ଦେଖମା। ହଁ। ଦେଖୁନ୍, ପୁରା ଭଲସେ। ୟେଲୋ। ଓ ଭାଇ, ଗଜବ। ଲୁକ୍ ସୋ ବ୍ୟୁଟିଫୁଲ୍ ହେଇଛେ ଇ କଲେକ୍ସନଟା। ଆର୍ ଦେଖୁନ୍, ମୁଇଁ ଆପଣଙ୍କୁ ପୁରା ଭଲସେ ଦେଖେଇ ଦଉଛେଁ କେନ୍ତା ଦିଶବା ଇ କଲେକ୍ସନଟା। ଦେଖୁନ୍, ପୁରା ଭଲସେ ଦେଖୁନ୍, ଦେଖିପାରଲେ ପୁରା ସମାନେ ଶାଢ଼ୀଟା ହେଇଛେ, ବଢ଼ିଆ। ଇଟା ବି 2500? 2500। 2500 ଟଙ୍କା। ଦେଖୁନ୍ କଲେକ୍ସନ୍। ଠିକ୍, ଏଥର ଆମେ ଆର୍ ଗୁଟେ କଲେକ୍ସନ୍ ଦେଖମା। ଦେଖୁନ୍, ପୁରା ଭଲ୍ ଭାବେ 2500 ରହେବା କି 3000 ରହେବା କି ଜାନେ, ଡିଜାଇନ୍ ତ ପୁରା ହେଭି ହେଭି ଅଛେ। ଦେଖୁନ୍, ଇଟା ଦେଖିଦେମା ଭିତର ସାଇଡ୍ କାମ। ଦେଖୁନ୍ ପୁରା ଭଲ୍ ଭାବେ, ପୁରା ଭଲ୍ ଭାବେ ଦେଖୁନ୍, ବଢ଼ିଆ ଲାଗଲା ଇ କଲେକ୍ସନ୍। ଇନସାଇଡ୍‌ରେ ଦେଖୁନ୍, ପୁରା ସମାନେ କାମ, ଡବଲ ସପ୍ଟା। ଆଚ୍ଛା, ଦେଖୁନ୍, ଇଟା ଦେଖୁନ୍, ଯେନ୍ତା ଅଛେ, ଇଟା ସେନ୍ତା ଅଛେ, ଇଟା ଯେନ୍ତା ଅଛେ, ଇଟା ବି ହେନ୍ତେ ଅଛେ। 2500 ନାନୀ? 2500। 2500 ଟଙ୍କା। ଆଚ୍ଛା, ଇଟା ଦେଖୁନ୍, କଲର୍ ଆପଣମାନେ କମ୍ବିନେସନ୍ ଦେଖୁନ୍ କେନ୍ତା ହେଇଛେ, ଆର୍ ନାନୀକର ଚଏସ୍ ଆଉ କଲେକ୍ସନ୍ ଦେଖୁନ୍। ରେଞ୍ଜ ତ କିଛି କହେବାର୍ ନାଇଁ ନ, ପୁରାପୁରି ଆଉଟଷ୍ଟାଣ୍ଡିଂ ପ୍ରାଇସ୍ ରହୁଛେ। ଏ ଦେଖୁନ୍, ଆପଣଙ୍କୁ ପୁରା ଏନ୍ତେ ହି କାମ ମିଲବା ମାତ୍ର 2500 ଟଙ୍କାରେ। ତାପରେ ଦେଖୁନ୍, ଇଟା ଯେନ୍ ଦିନ ଆସିଥିଲା, ଇ ଡିଜାଇନଟା, ମୁଇଁ ଖାଲି ରଖିଥିଲି ଖୁଲି କରି। ଆଚ୍ଛା, ଆଚ୍ଛା। ଆଠ ପିସ୍ ଆସିଥିଲା ଯେ ସାଙ୍ଗେ ସାଙ୍ଗେ ଇଟା ବିକ୍ରି ହେଇଯାଇଥିଲା। ଆଠ ପିସ୍ ଆସିଥିଲା? ଆସିଥିଲା। ଆଉ ସୋଲ୍ଡ ଆଉଟ୍ ବି ହେଇଗଲା? ସୋଲ୍ଡ ଆଉଟ୍ ହେଇଗଲା। ଆରେ ବାପ ରେ ବାପ! ଦେଖୁନ୍ ତ, ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ଫଟାଫଟ ବୁକିଂ କରୁନ୍। ବର୍ତ୍ତମାନ ନାନୀ କେତେ ସିଙ୍ଗଲ ପିସ୍ ଅଛେ ଇଟା? ନାଇଁ, ଡବଲ ପିସ୍। ଡବଲ ପିସ୍ ଅଛେ। ଦୁଇ ପିସ୍ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଦେଖୁନ୍, ବର୍ତ୍ତମାନ ଦୁଇ ପିସ୍ ଅଛେ। ଆପଣମାନେ ସାଙ୍ଗେ ସାଙ୍ଗେ ଯୋଗାଯୋଗ କରିକିରି ବୁକ୍ କରିପାରବେ। 2500 ରହେବା ନାନୀ? ହଁ। 2500 ଟଙ୍କା ରହେବା। ଦେଖୁନ୍ ଇ କଲେକ୍ସନ୍ ବଢ଼ିଆ ଲାଗଲା। ନେକ୍ସଟ କଲେକ୍ସନ୍ ଦେଖୁନ୍। ଆରେ ଭାଇ, କେନୁ କେନୁ ପାଉଛେ ନାନୀ ଘରେ ଏନ୍ତା କଲେକ୍ସନ୍ କିଏ ଜାନେ। ଭେରାଇଟି ଦେଖୁନ୍, ପୁରା ଭଲସେ ଆପଣମାନଙ୍କୁ ଦେଖାମି। ଏ ତରିକା ଏକ ନମ୍ବର କଲେକ୍ସନ୍, ବାପ ରେ ବାପ। ମାନେ ଆପଣମାନେ ଭାବୁଥିବେ କ୍ୟାଟଲଗରେ ଅଲଗା ଥିବା, ଶାଢ଼ୀ ଅଲଗା ଥିବା, ଲେକିନ୍ ହେନ୍ତା କିଛି ନାଇଁ। କ୍ୟାଟଲଗରେ ଯେନ୍ ଡିଜାଇନ ଆସବା, ଶାଢ଼ୀରେ ବି ସେମ୍ ଡିଜାଇନ ଆସବା। ଦେଖୁନ୍, ପୁରା ସମାନେ ଅଛେ। 2500? 2500। 2500, ଠିକ୍। ଦେଖୁନ୍, ଇ ଭେରାଇଟି, ଆରେ ବାହ! ଇଟା ବଡ଼ ସପ୍ତାରେ ଆସବା। ଦେଖୁନ୍, ମୋର୍ ହିସାବେ କିଛି ନା ହେଲେ ବି ମାନେ 3500 ନୁ ତ, 3500-3600 ନୁ କମ୍ ନାଇଁ ହୁଏ ଦୁସରା ଠାନେ। ଦେଖୁନ୍, ନାନୀ ଘରେ ଏତ୍କିରି କମ୍ ରେଞ୍ଜରେ ଦିଲଉଛନ୍। ଏ ଦେଖୁନ୍ କାମ, ଦେଖି ପାରୁଛନ୍, ପୁରା ସମାନେ ଥୁଇ ହଉଛେ। 2500। 2500। 2500 ଲାଗିଯିବା ଆପଣମାନଙ୍କୁ। ଇଟା ଦେଖୁନ୍। ଆଚ୍ଛା, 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 ଦେଖୁନ୍ ପୁରା ଭଲସେ ଦେଖଲେ, ଇତାର ବି ପୁରା କାମ ଦେଖିଦେମା କେନ୍ତା ରହେବା। ଦେଖୁନ୍ ପୁରା ଭଲସେ, ବଢ଼ିଆ, ବଢ଼ିଆ। ଆର୍ ଦେଖୁନ୍ ଇତାର ଇନସାଇଡ୍। ଏ ଦେଖଲେ, ଇଟା ଆପଣମାନେ ଦେଖିପାରୁଛନ୍ ଯେନ୍ତା ଅଛେ। ଆର୍ ଦେଖୁନ୍ କ୍ୟାଟଲଗ ଦେଖୁନ୍, ପୁରା ସମାନ ସମାନେ ପୁରା କାମ ହେଇଛେ। 2500 ରହେବା। ହଁ। ଓ ବାପ। ରାମା ଗ୍ରୀନରେ, ବୋଧେ ସ୍କାଏ ବ୍ଲୁ ଦେଖିଥିଲି। ଇଟା ରାମା ଗ୍ରୀନରେ ମେରୁନ୍। ମେରୁନ୍। ଆଚ୍ଛା, ଇଟା ମେରୁନ୍ ହେ ନି? ହଁ। ମେରୁନ୍ ହେ। ଦେଖୁନ୍, ବର୍ଡରଟା ତାର ଏତେ ଚଉଡ଼ାରେ ଆସବା, ଯେନ୍ତା କି ଆମର ସମ୍ବଲପୁରୀ, ପିଓର ସମ୍ବଲପୁରୀରେ ଛଅ ଧଡ଼ି ରହୁଛେ। ଇଟା ବି ତଲ ସାଇଡଟା, ଆମର କୁଚ ସାଇଡଟା ଛଅ ଧଡ଼ି ହିଁ ରହେବା। ଆଚ୍ଛା, 2500? 2500। 2500 ଟଙ୍କା। ଠିକ୍। ଏହା ଦେଖୁନ୍, ଆଉ ଗୁଟେ ଭେରାଇଟି। ଦେଖୁନ୍, ପୁରା ଭଲସେ ଦେଖି ପାରୁଛନ୍। ତ ଇତାର ବି ଲୁକ୍ ଆମେ ଦେଖିଦେମା ପୁରା ଭଲ୍ ଭାବେ। ଆର୍ ଦେଖୁନ୍। ଦେଖୁନ୍। ଏ ଦେଖୁନ୍, ପୁରା ଭଲସେ ଦେଖୁନ୍, ଆପଣମାନଙ୍କର ପୁରା ଡାଉଟ୍ କ୍ଲିୟର କରାହଉଛେ। ଇନେ କିଛି ବି ଲୁକା ଛୁପା ଠକା ମଡ଼ା ନାଇଁନ, ମାତ୍ର 2500 ରେଞ୍ଜ ରହେବା ଆପଣମାନଙ୍କର ଲାଗି। ଏ ଦେଖୁନ୍, ଆର୍ ଗୁଟେ କ୍ୟାଟଲଗ ଦେଖୁନ୍, ପୁରା ସେମ୍ ଟୁ ସେମ୍ ଆପଣଙ୍କୁ ଏନ୍ତେ ହିଁ ମିଲବା, କିଛି ବି ଇନେ ଚେଞ୍ଜେସ୍ ନାଇଁ ଆସେ। ଯେନ୍ କଲର, ଯେନ୍ ଡିଜାଇନ, ଯେନ୍ ଷ୍ଟିଚିଂ ଆପଣମାନେ ଦେଖୁଛନ୍, ହେନ୍ତେ ହିଁ ବାହାରିବା। ପୁରା ସେମ୍ ଟୁ ସେମ୍। କିଛି ଇଆଡ଼୍ ସିଆଡ଼୍ ନାଇଁ। ନାଇଁ, କିଛି ନାଇଁ। ନାନୀ, 2500? 2500। 2500 ଟଙ୍କା, 2500। ଠିକ୍, ଦେଖୁନ୍ ଇ କଲେକ୍ସନ୍‌କେ ଦେଖୁନ୍, ପୁରା ଭଲ୍ ଭାବେ ଦେଖିପାରୁଛନ୍। ଇତାର ବି ଦେଖିଦେମା ପୁରା ୱାର୍କ। ଆଉ ଆମର୍ ଲାଗି ନାନୀ 2500 ରହେବା? 2500। ଏ ଦେଖୁନ୍, ଆପଣମାନେ ଅସତ୍ ଭାବୁଥିବେ, ଇଟା ଖେଚଡ଼ ହଉଛେ, ମଜାକ ହଉଛେ ବୋଲୁଥିବେ। ବହୁତ ଅଲଗା ଦେଇଛେ। ଏ ଦେଖୁନ୍, ତଲର୍ ସପ୍ଟା ଦେଖୁନ୍, ପୁରା ସମାନେ ଅଛେ, ଆର୍ ଉପର ସପ୍ଟା ଦେଖୁନ୍, ଇନେ ବି ହେନ୍ତେ ହିଁ ଅଛେ। 2500 ମାତ୍ର ଆପଣଙ୍କୁ ପଡ଼ବା। ନେକ୍ସଟ ଭେରାଇଟି ଦେଖୁନ୍। ରେଡ୍, ରାମା ଗ୍ରୀନରେ ବ୍ଲାକ୍। ଏ ଦେଖୁନ୍, ରାମା ଗ୍ରୀନରେ ବ୍ଲାକ୍। ହଁ। ସବୁ 2500 ରେଞ୍ଜରେ ଆଏବା। ଇଟା ବି 2500, ଇଟା ବି 2500। ଆର୍ ଦେଖୁନ୍, ଇଟା ଯଦି ଆପଣମାନେ ନେବେ, ତ ଇଟା ବି ଆପଣଙ୍କୁ 2500 ଲାଗବା। ଆର୍ ଇଟା ଦେଖୁନ୍, ଇଟା ଯଦି ଆପଣମାନେ ଚଏସ୍ କରୁଛନ୍, ତ ଇଟା ବି ଆପଣଙ୍କୁ 2500 ଲାଗିଯିବା। ଟିକେ ଡିଜାଇନ ଦେଖିଦଉନ୍, ବହୁତ ହେଭି କଲେକ୍ସନଟେ ହେଇଛେ। ଏ ଦେଖୁନ୍, ଦେଖିପାରୁଛନ୍, ପୁରା କୁଞ୍ଚ ଘେରେ ଯେନ୍ତା କାମ ରହେବା। ମୁହଁରେ ବି ତାର ହେନ୍ତା କାମ ଦେଇଛେ। ମୁହଁରେ ବି ହେନ୍ତା କାମ ରହେବା। ଦେଖୁନ୍, ଓନ୍ଲି ଅନ୍ 2500। ଦେଖୁନ୍, କୁର୍ତ୍ତି, ଇଟା କାଣା ନାନୀ? ଇଟା ଲଙ୍ଗ ଫ୍ରକ୍। ଲଙ୍ଗ ଫ୍ରକ୍। ହଁ। ଏ ଦେଖୁନ୍, ଲଙ୍ଗ ଫ୍ରକ୍ କଲେକ୍ସନ କେନ୍ସି ଠାନେ ଦେଖବାକେ ନାଇଁ ମିଲବାର୍। ଓମ୍ ସାଇରାମ ହ୍ୟାଣ୍ଡଲୁମ୍‌ରୁ ଆପଣମାନେ କଲେକ୍ସନ ଦେଖୁନ୍। ଲଙ୍ଗ ଫ୍ରକ୍। ଆଚ୍ଛା, ନାନୀ, ପ୍ରାଇସ୍ କ୍ଲିୟର କରୁନ୍। ପ୍ରାଇସ୍ ହଉଛେ ମାତ୍ର 1300। ଆଚ୍ଛା, ଇଟା 1300 ରହେବା। 1300, ହଁ। ଠିକ୍। ତ ଦେଖମା, ଆଉ କାଣା ଭେରାଇଟି ଆସିଯିବା। ଇଟା ବି ଲଙ୍ଗ ଫ୍ରକ୍ ହେ? ଡିଜାଇନରେ, ହଁ, ଆଜି ସବୁ ଲଙ୍ଗ ଫ୍ରକ୍‌ରେ ବି ଆସିଛି। ଆଚ୍ଛା, ଆଚ୍ଛା, ଗୁଟେ ନୂଆ ଡିଜାଇନ, ନୂଆ ଲୁକ୍‌ରେ ନାନୀ ଘରେ କଲେକ୍ସନଟେ ଆନିଛନ୍, ଲଙ୍ଗ ଫ୍ରକ୍। ଏ ଦେଖୁନ୍। ଆଚ୍ଛା, ଇଟା ମଝିରେ ଏନ୍ତା କଟ୍ ରହେବା ନା? ହଁ, କଟିଂ ରହେବା। ଲଙ୍ଗ ଫ୍ରକ୍, ଦେଖିପାରିଲେ? ଇଟା କେତେ? ଇଟା ବି 1300। 1300। 1300। ଚାଲ, 1300 ଟଙ୍କା। ଆଉ ଦେଖମା ଆର୍ ଗୁଟେ ଭେରାଇଟି। ଏ ଦେଖୁନ୍, ପୁରା ଲଙ୍ଗ ଫ୍ରକ୍ ହେ, ପୁରା ନୂଆ ଡିଜାଇନରେ ନାନୀ ଘରେ କଲେକ୍ସନ ଆନଲେ। ଆଚ୍ଛା, ବଢ଼ିଆ ଲାଗଲା ଇ ଭେରାଇଟି। ଦେଖମା ଆର୍ ଭେରାଇଟି। ୟେଲୋଟା ଯେନ୍ଟା ଦେଖେଇଥିଲି, ତାର ବ୍ଲୁରେ ଗୁଟେ ଆସବା, ରେଡ୍‌ରେ ଆସବା, 50 ସାଇଜ୍। 50 ସାଇଜ୍। 50 ସାଇଜ୍। ଆଚ୍ଛା, ଲଙ୍ଗ ଫ୍ରକ୍। ମେରୁନରେ ବି ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ଆପଣ ଯେନ୍ ବି ସାଇଜ୍ ନେବେ, ସେମ୍ ପ୍ରାଇସ୍ ପଡ଼ବା। ଆର୍ ସେମ୍ ପ୍ରାଇସ୍ ରହେବା? ସେମ୍ ପ୍ରାଇସ୍ ରହେବା। ଆଚ୍ଛା, ଆଚ୍ଛା। ଇଟା? ଡିଜାଇନରେ। ଆଚ୍ଛା, ସବୁ ସେମ୍ ରେଞ୍ଜ ରହେବା ନାଇଁ? ସେମ୍ ରେଞ୍ଜ ରହେବା। ଆଚ୍ଛା, ଆଚ୍ଛା, ଦେଖୁନ୍, ଆପଣମାନେ ଯେନ୍ ସାଇଜରେ ବି ନେବେ, 1300 ଟଙ୍କା ରହେବା ନାଇଁ? ହଁ, 1300। ଏ ଦେଖୁନ୍, ଆପଣମାନେ ଯେନ୍ ସାଇଜ୍‌ର ନେବେ, 1300 ଟଙ୍କା ରହେବା। ଲଙ୍ଗ ଫ୍ରକ୍ ମାର୍କେଟରେ ଗୁଟେ ନୂଆ ଡିଜାଇନ୍ ଆସଲା ଦେଖୁନ୍, ମାତ୍ର 1300 ଟଙ୍କାରେ। ଦେଖୁନ୍, 1300 ଟଙ୍କା। ବହୁତ ବହୁତ ଧନ୍ୟବାଦ ନାନୀ, ବଢ଼ିଆ ଲାଗଲା ଆଜି କଲେକ୍ସନ୍ ଦେଖିକିରି। କିଛି ଖାସ୍ ମେସେଜଟେ ପହୁଞ୍ଚନ୍ ନାନୀ ଆମର ଅଡିଏନ୍ସକୁ, ଯେହେତୁ ବହୁତ ଦିନ ବାଦ ଭିଡିଓଟେ ଆନିଛନ୍। ସମସ୍ତଙ୍କୁ ତ ପହେଲା କଥା ବହୁତ ବହୁତ ଧନ୍ୟବାଦ, ଯେନ୍ ମାନେ କି ମୋର୍ ପେଚୱାର୍କ ଶାଢ଼ୀକେ ଏତେ ସପୋର୍ଟ କରୁଛନ୍, ହେଲା, ଆଉ ଆଗକେ ବି ଏନ୍ତା କରୁଥିବେ ବୋଲି ମୋର୍ ଆଶା ଏ। ଆଉ ସମସ୍ତେ ସବସ୍କ୍ରାଇବ୍ କରବାର୍ ଲାଗି ବି ନାଇଁ ଭୁଲବେ। ନାହେଲେ ନା ଭିଡିଓ କେନ୍ତା କରି ପାଇପାରବେ? ହଁ। ଠିକ୍। ଏଥର ନାନୀ ମତେ ବିଦା ଦଉନ୍, ମୁଇଁ ବାହାରୁଛେଁ। ଜୁହାର ନାନୀ। ଜୁହାର।